ହଉଛେ ତାର ଆଞ୍ଚଲ, ଟେରାକୋଟା ଉପରେ। ଏ ଟେରାକୋଟା କମ୍ବିନେସନରେ କରାହେଇଛେ। ଏଟା ହଉଛେ ତାର ବଡି। ୟୁନିକ୍ ଡିଫରେଣ୍ଟ ଯଦି ଲାଗବାର ଅଛେ, ହେଲା, ଆପଣଙ୍କୁ ମୁଇଁ ଷ୍ଟାର୍ଟିଂରୁ ବି କହିଥିଲି, ମାନେ ଡିଫରେଣ୍ଟ ଯଦି ଲାଗବାର ଅଛେ, ଏନ୍ତା କିଛି ୟୁନିକ୍ ଜିନିଷ ନଉନ୍, ଫାର୍ଷ୍ଟ କପି ନଉନ୍, ପୁରା ବେଷ୍ଟ ରହେବା। ହ୍ୟାଲୋ, ହାଏ, ନମସ୍କାର, ଜୁହାର। Welcome to Sambalpuri Saree World. ଆଉ ଆଜିର ଭିଡ଼ିଓରେ ଦେଖମା ସବୁ ପୁରା ଏକ୍ସପେନ୍ସିଭ୍ ଶାଢ଼ୀ ମାନେ, ଯେନ୍ଟା ଆମର ସମ୍ବଲପୁରୀର ପୁରା ଟପ୍ କ୍ଲାସ୍ର ଶାଢ଼ୀ ମାନେ ଯେନ୍ଟା ରହେସି। ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଆସିଛେ, ଯେନ୍ଟା କି ଆପଣମାନେ ନାଇଁ ଦେଖିଥିବେ ବି, ହେନ୍ତା ଟାଇପ୍ର ଭେରାଇଟି ମାନେ ଦେଖମା। ଆଉ ପୁରା ଏ ଟାଇପ୍ର କଲେକ୍ସନ୍ ମାନେ ଦେଖମା, ଆଉ ଫାର୍ଷ୍ଟ କପିଟା ଦେଖମା। ଇ ମାର୍କେଟରେ ଯେନ୍ଟା ମୁଇଁ ଦେଖାମି, ସେଟା ମାର୍କେଟରେ ସେକେଣ୍ଡ କପି, ଥାର୍ଡ଼ କପି ବି ମିଲିଯିବା, ବାକି ଇ କ୍ୱାଲିଟି ଦେଇ ନାଇଁ ପାର। ତ ହେନ୍ତା ଡିଜାଇନ୍ ମାନେ ଦେଖମା। ବଟ୍ ପହଲାରୁ ଦେଖମା ଆମେ, ଆମର ଯଦି ବିହାଘର ଅଛେ ୟା ବଡୁ ଘର ଅଛେ, ତ ଆପଣ ସବୁ ଟାଇପ୍ର ଭେରାଇଟି ଆପଣ ପାଇପାରବେ। ଏ ଦେଖୁନ୍, ଏଇଟା ମାନେ ସବୁ ମୁଇଁ ଆଗରୁ ସେଟିଂ କରି କରି ରଖିଦେଇଛେ। ଏ ଦେଖୁନ୍, 2000 ଟଙ୍କା ଲେଖା। ଏନ୍ତା ଶାଢ଼ୀ ମାନେ 2000, ଯେନ୍ଟା ନେବେ 2000 ଟଙ୍କା। ଏ ଦେଖୁନ୍, ଡିଜାଇନ୍ ମାନେ ସବୁ ଖୁଲମା, ସବୁ ଭଲ୍ ଲାଗ୍ବା। ଏ ତାଜମହଲ ଡିଜାଇନ୍ 2000। ଡିଜାଇନ୍ ମାନେ ସବୁ ଯୁଡ଼ା ଯୁଡ଼ା କହେବେ ଆପଣ, ଯୁଡ଼ା ଯୁଡ଼ା ବି ମିଲି ପାରବା, ହେଲା। ଏନ୍ତା ଏନ୍ତା ଯୁଡ଼ା ଯୁଡ଼ା କହେବେ, ଯୁଡ଼ା ଯୁଡ଼ା ବି ମିଲି ପାରବା। ବାକି ଆପଣ ଯଦି ଇତାନୁ ଆଉ ଇଟା ହେଲା 2000 ଟଙ୍କା। ଆଉ ଟିକେ ବେଶୀ ରେଟ୍ରେ ଯଦି ଯିମି ବୋଲେ, ଏ ଦେଖୁନ୍, 2600 ଟଙ୍କା। ଦେଖୁନ୍, ବ୍ଲାଉଜ୍ ନାଇଁ ଆସେ, ବଟ୍ ବଡ଼ ଶାଢ଼ୀ ଲେଖା ଲାଗ୍ବା, 2600 ଟଙ୍କା। ତାପରେ ଏନ୍ତା କଲେକ୍ସନ୍ ମାନେ ଆମର ପାଖେ କେତେ ଅଛେ, ମୁଇଁ ଦେଖେଇ ଦଉଛେ ଆପଣଙ୍କୁ। ଏ ଦେଖୁନ୍, ଇଟା ଗୁଟେ ଥାପି ବାଲା ହେଲା, ଇଟା ଗୁଟେ ଥାପି ଅଛେ, ଇଟା ଗୁଟେ ଥାପି ଅଛେ, ପ୍ଲସ୍ ତାର ସାଙ୍ଗେ ଇଟା ଗୁଟେ ବି ଥାପି ଅଛେ। ପୁରା ଟୋଟାଲି ପୁରା ସେଟଅପ୍ ଅଛେ। ଆପଣ ଯଦି ଆସବେ, ପୁରା ଯୁଡ଼ା ଯୁଡ଼ା ପୁରା ସବୁ ସେଟିଂ ରହେବା। ପ୍ଲସ୍ ତାର ସାଙ୍ଗେ ଇଟା ଦେଖୁନ୍ ଡିଜାଇନ୍ ମାନେ, ଇଟା ସବୁ ଥାପି ଥାପି ଅଛେ ସବୁ। ଇଟା ଦେଖୁନ୍ ଡିଜାଇନ୍ ମାନେ ପୁରା ସବୁ ଟୋଟାଲ୍ ଅଛେ। ଇଟା ଦେଖୁନ୍, 2100 ଟଙ୍କା, 2100 ଟଙ୍କା ଇଟା। ତାପରେ ଏ ଦେଖୁନ୍, ଇଟା ବି 2100 ଟଙ୍କା। ଡିଜାଇନ୍ ମାନେ ଦେଖୁନ୍, ଡିଜାଇନ୍ ମାନେ ସବୁ ଟାଇପ୍ର ଭେରାଇଟି ମିଲବା। ଆପଣ ଯଦି ଆସୁଛନ୍ ତ ଏଇ ସବୁ ଜିନିଷ ମାନେ ଆଭେଲେବଲ୍ ହେଇପାରବା। ଆଉ ଇଟା ଅନଲାଇନ୍ ସିଷ୍ଟମ୍ ଆମେ ନା କରବା। ଯଦି ବଲ୍କରେ ଯଦି ଅର୍ଡ଼ର କରବେ, ମିନିମମ୍ କିଛି ନାଇଁ ହେଲେ ଧରି ଦଉନ୍, ମାନେ ଚାର୍ ପିସ୍ ପାଞ୍ଚ ପିସ୍ ଯଦି ଅର୍ଡ଼ର କରୁଛନ୍ ତ ଆମେ ପଠେଇ ପାରମୁ। ଆଉ ପିସେ ଦୁଇ ପିସ୍ର ଲାଗି ଇଟା ଅନଲାଇନ୍ ଆଭେଲେବଲ୍ ନାଇନ। ଆପଣ ଯଦି ବେଶୀ ରେଟ୍ର ଯଦି ଶାଢ଼ୀ ଯଦି ନେଇପାରବେ ତ ନେଇପାରବେ। ଏ ଦେଖୁନ୍, ଇଟା ଦେଖୁନ୍, 2300 ଟଙ୍କା। ଏ ସବୁ ବିନା ବ୍ଲାଉଜ୍ ବାଲା, ଯେନ୍ଟା କି ଆମର ବଡୁ ଘର ହେଲା ୟା ମ୍ୟାରେଜ୍ ପ୍ରୋଗ୍ରାମ୍ ହେଲା, ଆପଣ ଯେନ୍ ଗିଫ୍ଟ ଯେନ୍ ଦେସନ୍, ସେ ସବୁ ଜିନିଷ ମାନେ। ଆଉ କମ୍ କମ୍ ରେଟ୍ର ମାନେ ବି ଅଛେ। ଏ ଦେଖୁନ୍, ଏନ୍ତା ଟାଇପ୍ର 1250। ଏ ଦେଖୁନ୍ ଡିଜାଇନ୍, ଇଟାର କଲର୍ ଚାର୍ଟ ମାନେ ବହୁତଟା ଆସବା। ଆଉ ଗୋଟେ ଇଟା ସିଙ୍ଗଲ୍ ବର୍ଡ଼ର ଯଦି ନେବେ, ଏ ଦେଖୁନ୍, 900 ଟଙ୍କା। ଦେଖୁନ୍, 1250। ଡିଜାଇନ୍ ଦେଖୁନ୍, ଡବଲ୍ ବର୍ଡ଼ରରେ 1250। ଏ ଦେଖୁନ୍, କଲର୍ ମାନେ ସବୁ ଟାଇପ୍ର ଭେରାଇଟି ଆପଣଙ୍କୁ ମିଲବା, ହେଲା। କଲେକ୍ସନ୍ ମାନେ ତ ଆଗକେ ଫେର୍ ଦେଖତେ ଯିମା। ପହଲା ଫାର୍ଷ୍ଟ ବହୁତ ଲୋକ୍ କନଫ୍ୟୁଜ୍ ଅଛନ୍ ଯେ ଆମର ଆଡ୍ରେସଟା କେନ୍ଟା ବୋଲିକରି, ଆପଣଙ୍କର ଷ୍ଟୋର୍କେ ଯଦି ଯିମୁ ବୋଲେ ଆପଣଙ୍କର ଆଡ୍ରେସଟା କେନ୍ଟା ବୋଲିକରି। ତ ପହଲା ଚାଲୁନ୍, ପହଲା ଆଡ୍ରେସଟା ପହଲା ବୁଝିଦେମା। ଆମର ଗାଁଟା ହଉଛେ ବୁଢ଼ାପାଲି। ଆପଣ ପୁରା କ୍ଲିୟର୍ ହେଇଯାଉନ୍, ବୁଢ଼ାପାଲି, ଯେନ୍ଟା କି ବରପାଲିରୁ 8 କିଲୋମିଟର ପଡ଼ବା, ଆଉ ବିଜେପୁର ସାଇଡ଼୍ରୁ ଯଦି ଆସୁଛନ୍, ଆପଣଙ୍କୁ 6 କିଲୋମିଟର ପଡ଼ବା। ଆଉ ଆପଣ ଯଦି ବରପାଲି ଆଡ଼ୁ ଯଦି ଆସୁଛନ୍, ଆପଣ ଫାର୍ଷ୍ଟ ହିରୋ ସୋରୁମ୍ ପଲେଇ ଆସବେ ବରପାଲିର ବଲାଙ୍ଗୀର ରାସ୍ତା ଆଡ଼କେ। ଆପଣ ଫାର୍ଷ୍ଟ ଦେଖିଦଉନ୍, ତାପରେ ମୁଇଁ ଆପଣଙ୍କୁ ବତେଇ ଦଉଛେ। ପୁରା ଟୋଟାଲ୍ ପୁରା ଆମର ବ୍ୟାନର୍ ଫ୍ୟାନର୍ ବି ସବୁ ଲାଗିଛେ। ଆପଣ ଫାର୍ଷ୍ଟ ଦେଖିଦେମା, ଚାଲୁନ୍। ସବୁ ଟାଇପ୍ର ଭେରାଇଟି ଆପଣଙ୍କୁ ସବୁବେଲେ ମିଲବା। ଦେଖୁନ୍, ପାଟ ଶାଢ଼ୀ କହେବେ, ପାଟ ଶାଢ଼ୀର ଆଭେଲେବଲ୍ ଅଛେ ଅରିଜିନାଲ୍ ଉପରେ। ତାପରେ ମିକ୍ସ କହେବେ, ଏଇଟା ଦେଖୁନ୍, ପୁରା ଟୋଟାଲି ପୁରା ମିକ୍ସ ଅଛେ। ତାପରେ ତଲେ ବି ମିକ୍ସ ଅଛେ, ସବୁ ଟାଇପ୍ର ଅଛେ, ଅରିଜିନାଲ୍ ବି ଅଛେ, ହେଲା। ତାପରେ ବାପ୍ତା ଉପରେ ବି ଆପଣ ଯେନ୍ ଟାଇପ୍‌ର କହେବେ, ଏ ଦେଖୁନ୍ ଡିଜାଇନ୍ ମାନେ, ବାପ୍ତାର ବି ବହୁତଟେ ଡିଜାଇନ୍ ଅଛେ। ଏ ଦେଖୁନ୍ ନା, ପେଣା ପେଣା ଆନିକରି ଦେଖାଲେ ବି ନାଇଁ ସରେ। ଏ ଦେଖୁନ୍ ଡିଜାଇନ୍ ମାନେ, ସବୁ ଟାଇପ୍‌ର ଡିଜାଇନ୍ ମାନେ ଭିଡ଼ିଓ ମାନେ ବହୁତ ଜଲ୍ଦି ଜଲ୍ଦି ଆସ୍ବା। ଏ ଦେଖୁନ୍ ଡିଜାଇନ୍ ମାନେ, 6200। ଏ ଦେଖୁନ୍ ଡିଜାଇନ୍, 6500। ଏ ଦେଖୁନ୍ ଡିଜାଇନ୍ ମାନେ, ଇ ଡିଜାଇନ୍‌ଟେ ବହୁତ ପପୁଲାର ଅଛେ, ବହୁତ ପପୁଲାର ଥିଲା ବି, ଏବେ ବି ଅଛେ। ଏ ଦେଖୁନ୍ ଡିଜାଇନ୍, ଆଭେଲେବୁଲ୍ ହେଇଗଲାନ, 9500 ଟଙ୍କା। ଦେଖୁନ୍ ଡିଜାଇନ୍, 9500 ଟଙ୍କା ପଡ଼ବା। ତାପରେ ଦେଖୁନ୍, 6500 ଡିଜାଇନ୍, ଭେରାଇଟି ବହୁତଟେ ଅଛେ ଡିଜାଇନ୍। ଦେଖୁନ୍ ଡିଜାଇନ୍ ମାନେ, 6200। ଏ ଦେଖୁନ୍, ଇଟା ସବୁ ବାପ୍ତା ଉପରେ କଲେକ୍ସନ୍ ମାନେ, ସବୁ ଟାଇପ୍‌ର। ଯେନ୍ଟା ବି ଭଲ୍ ଲାଗୁଛେ ଆପଣ ସ୍କ୍ରିନସଟ୍ ମାରୁନ୍, ଆର୍ ଆମର୍ ନମ୍ବର ଆସୁଥିବା ଦେଖୁନ୍ ଡିସପ୍ଲେରେ, ସେ ନମ୍ବରରେ ଆପଣ ପଠେଇ ଦଉନ୍। ଆଉ ଯେନ୍ଟା ଆପଣ ପୁରା କନଫର୍ମ ଅର୍ଡ଼ର କରବେ, ହେଲା, ଅର୍ଡ଼ର କରି ସାରଲା ପରେ ଆପଣଙ୍କୁ ମାନେ ପୁରା କ୍ଲିୟର ଫଟୋ ବୋଲବେ, କ୍ଲିୟର ଫଟୋ ଦିଆହେବା, ଭିଡ଼ିଓ ବୋଲବେ, ଭିଡ଼ିଓ ଦିଆହେବା। ବାକି ଆଗରୁ ପ୍ଲିଜ୍ ଟିକେ ଇଟା ନାଇଁ କରୁନ୍, ମାନେ ଟାଇମ୍ ପାସ୍ ଟାଇପ୍‌ର ଟିକେ ନାଇଁ କରୁନ୍। ଯେନ୍ଟା ଆପଣଙ୍କୁ ଆକ୍ଚୁଆଲି ଯେନ୍ଟା ଅର୍ଡ଼ର କରବାର ଅଛେ, ସେଥିରେ ଇନକ୍ୱାରି କରୁନ୍ ଆଉ ସେଟା ଆପଣ ନେଇକରି ଯାଉନ୍। ଆପଣମାନେ ଯଦି ଅର୍ଡ଼ର କରବେ ଆଉ ଆପଣ ଯଦି ହ୍ୟାପିନେସ୍ ରହିବେ, ଆମର ବି ହ୍ୟାପିନେସ୍ ହେ, ଆଉ ଆମେ ବି ବହୁତ ଖୁସ୍ ହେମୁ। ଲେକିନ୍ ମାନେ କାଣା କହେସନ୍, ଆମର୍ ସୋ ଯେନ୍ତା ତାର୍ ମାନେ ଟାଇମ୍ ପାସ୍ ନାଇଁ କରୁନ୍, ଯେନ୍ଟା ଭଲ୍ ଲାଗୁଛେ ସେଟା ହିଁ ଆପଣ ଇନକ୍ୱାରି କରିକରି ଆପଣ ଅର୍ଡ଼ର କରୁନ୍। ତାପରେ ଦେଖୁନ୍, ଇଟା ବାପ୍ତାରେ ସରଲା। ତାପରେ ଇଟା ଛୋଟ୍ ଶାଢ଼ୀ ଥିଲା, ଆପଣଙ୍କୁ ବତାଲି ଯେନ୍ତା। ତାପରେ ଦେଖୁନ୍, ଥାନ୍ ଶାଢ଼ୀ ଉପରେ 3800, କଲସ୍ ଡିଜାଇନ୍, 3800। ତାରପରେ ଏନ୍ତା ଥାନ୍ ଡିଜାଇନ୍ ମାନେ ବୋଲବେ, ଏ ସବୁ ଟାଇପ୍‌ର ଭେରାଇଟି ମାନେ ଭିଡ଼ିଓ ମାନେ ସବୁ ସେପାରେଟ୍ ସେପାରେଟ୍ ସବୁ ଆସବା। ଟିକେ ୱେଟ୍ କରୁନ୍, କ୍ୟାଟେଗୋରୀ ୱାଇଜ୍ ଆମର ସବୁବେଲେ ଚ୍ୟାନେଲ୍‌ରେ ସବୁବେଲେ ଅପଡେଟ୍ ହେବା। ଆପଣ ଯେନ୍ ଯେନ୍ ମାନେ ବି ଦେଖୁଛନ୍, ନୂଆ ଲୋକ୍ ଯେନ୍ ମାନେ ବି ଅଛନ୍, ସବସ୍କ୍ରାଇବ୍ କରିକି ରଖିଥଉନ୍। ଥାନ୍ ବୋଲବେ, ଥାନ୍ କ୍ୟାଟେଗୋରୀର ଗୁଟେ ଅଲଗା ଭିଡ଼ିଓ, ସ୍ପେଶାଲ୍ ଭିଡ଼ିଓ ବନବା। ତାପରେ ପାଟର ବୋଲବେ, ସ୍ପେଶାଲ୍ ଭିଡ଼ିଓ ବନବା। ସବୁ ଟାଇପ୍‌ର ଭେରାଇଟି ସ୍ପେଶାଲ୍ ଭିଡ଼ିଓ ମାନେ ସବୁ ବନବା। ଏ ଦେଖୁନ୍, 2800, 120 ସୂତାର ପୁରା ପାଲିସ୍ ଲାଗ୍ବା, ପ୍ଲସ୍ ଚେକ୍ ଧଡ଼ି ବି ରହେବା। ଏ ଦେଖୁନ୍, ଡିଜାଇନ୍ ମାନେ ମୁଇଁ ଦେଖେଇ ଦଉଛେ। ନୂଆ ଟାଇପ୍‌ର ଭେରାଇଟି ମାନେ 3200। ଡିଜାଇନ୍ ଦେଖୁନ୍, ମୁଇଁ ଗୁଟେ ଖୁଲିକି ଦେଖେଇ ଦଉଛେ। ଲମ୍ବା ଚଉଡ଼ା ବି, ବ୍ଲାଉଜ୍ ବି ରହେବା, ପ୍ଲସ୍ ତାର୍ ସାଙ୍ଗେ ଲମ୍ବା ଚଉଡ଼ା ଆର୍ କ୍ୱାଲିଟି ଦେଖୁନ୍। ଏଟା ହଉଛେ ତାର୍ ମୁହଁ, ଏଟା ହଉଛେ ତାର୍ ବଡି। 3200 ଓନ୍ଲି। ତାରପରେ ଆପଣ ଭେରାଇଟି ବୋଲବେ ଟ୍ରିପଲ୍ ବର୍ଡ଼ରରେ, ଦେଖୁନ୍, ଟ୍ରିପଲ୍ ବର୍ଡ଼ରରେ ପୁରା ଭେରାଇଟି ପୁରା ସଫିସିଏଣ୍ଟ ଅଛେ, ପୁରା ତଲୁ ପୁରା ନେଇକି ପୁରା ଉପର ଯାଏ ପୁରା ଦେଖୁନ୍, ଏଟା ପୁରା ଟୋଟାଲ୍ ପୁରା ଟ୍ରିପଲ୍ ବର୍ଡ଼ର ଅଛେ। ତାପରେ ୱାନ୍ ସାଇଡ଼୍ ବର୍ଡ଼ରରେ କହେବେ ଭେରାଇଟି ମାନେ, ଦେଖୁନ୍ ଡିଜାଇନ୍ ମାନେ, ଏଟା ଗୁଟେ ବ୍ଲାଉଜ୍ ପିସ୍ ୱାର୍କର, ଦେଖୁନ୍। ସବୁ ମାନେ ସ୍ପେଶାଲ୍ ଡିଜାଇନ୍ ମାନେ ସବୁ ଦେଖମା। ଦେଖୁନ୍ ଡିଜାଇନ୍ ମାନେ। ଆଞ୍ଚଲରେ ବି ପୁରା ସବୁ ଜଏଣ୍ଟ କାମ ହେବା, ସବଟା ଡିଜାଇନ୍ ହେବା। ଏଟା ହଉଛେ ତାର ଆଞ୍ଚଲ ଏଣ୍ଡ ଏଟା ହଉଛେ ତାର ବଡି। 8800 ଟଙ୍କା। ଏଟାର ବ୍ଲାଉଜ୍ ପିସ୍ ଦେଖୁନ୍, ଏଟାର ବ୍ଲାଉଜ୍ ପିସ୍ ବି ପୁରା ୱାର୍କ ଆସବା, ପ୍ଲସ୍ ତାର ସାଙ୍ଗେ ସବଟା ବି ରହେବା ବ୍ଲାଉଜ୍ ପିସ୍‌ରେ। ଦେଖୁନ୍, ବ୍ଲାଉଜ୍ ପିସ୍‌ରେ ବି ସବଟା ରହେବା, 8800 ଟଙ୍କା। ଏଟାର କଲେକ୍ସନ୍ ଆପଣ ତିନ୍ ପିସ୍, ଚାର୍ ପିସ୍ ବି ଯଦି କହେବେ, ଗୁଟେ ଟାଇମ୍‌ରେ ଆପଣ ଆମେ ଦେଇପାରମୁ। ତାପରେ ଡିଜାଇନ୍ ଉପରେ ଦେଖମା, ଯେନ୍ଟାକି ଏକ୍ସପେନ୍ସିଭ୍ ଶାଢ଼ୀ ମାନେ। ଇଟା ଦେଖୁନ୍, ଇଟାକେ ଇଟା ମୁଇଁ ଯେନ୍ ଫାଷ୍ଟ ଯେନ୍ ଦେଖାମି ଏବେ, ମୁଇଁ ଆପଣଙ୍କୁ ଆଗରୁ କହିଦଉଛେଁ, ଇଟା ହଉଛେ ଫାଷ୍ଟ କପି ମାନେ, ଯେନ୍ଟାକି ମାର୍କେଟରେ ଇତାର ସେକେଣ୍ଡ କପି, ଥାର୍ଡ଼ କପି ବି ମିଲିଯିବା, କମ୍ ରେଟ୍‌ରେ ମିଲବା, ବାକି ଇ କ୍ୱାଲିଟି ଦେଇ ନାଇଁ ପାର। ପ୍ଲସ୍ ତାର ସାଙ୍ଗେ ଆମର୍ କାଣା କହେସନ୍, ଇତାର ବ୍ଲାଉଜ୍ ପିସ୍ ବି ନାଇଁ ରହେ, ଲମ୍ବା ଚଉଡ଼ା ବି ଟିକେ କମ୍ପ୍ଲେନ୍ ଆସି, ବଟ୍ ଇଟା ହଉଛେ ସବୁ ଫାଷ୍ଟ କପି ମାନେ, ଯେନ୍ଟାକି ସବୁ ଜିନିଷ୍ ଏକୁରେଟ୍ ରହେବା, ଆଉ କଲର୍ କମ୍ବିନେସନ୍ ବି ଅଲଗା ଅଲଗା ରହେବା। ଦେଖୁନ୍ ଡିଜାଇନ୍, ସବୁ ଏକ୍ସପେନ୍ସିଭ୍ ଉପରେ ଦେଖମା ଏବେ। ଦେଖୁନ୍ ଡିଜାଇନ୍, ଆଉ ଯେନ୍ଟା ବି ଭଲ୍ ଲାଗୁଛେ, ଆମର୍ ନମ୍ବର ଆସୁଥିବା ଦେଖୁନ୍, ସେ ନମ୍ବରରେ ଆପଣ ସ୍କ୍ରିନସଟ୍ ମାରିକରି ଆପଣ ପଠେଇ ପାରବେ ଆଉ ଅର୍ଡ଼ର କରିପାରବେ। ଡିଜାଇନ୍ ଦେଖୁନ୍, 8000 ଟଙ୍କା। ଏଟା ଗୋଟେ ହେଭି କାମ ଉପରେ କ୍ୱାଲିଟି ବାଲା, ଯେନ୍ଟା ମାର୍କେଟରେ ନାଇଁ ମିଲେ, ସେ ଜିନିଷ ମାନେ ଆଜିର ଭିଡ଼ିଓରେ ଦେଖମା। ଯେନ୍ଟା କାହିଁ ନାଇଁ ମିଲେ, ସେ ଜିନିଷଟା ଦେଖମା ଆଜି। ଏ ଦେଖୁନ୍, ଏଟାର ବ୍ଲାଉଜ୍ ପିସ୍ ବି ରହେବା। ଏଟା ହଉଛେ ତାର ଆଞ୍ଚଲ, ଏଟା ହଉଛେ ତାର ବ୍ଲାଉଜ୍ ପିସ୍ ଏଣ୍ଡ ଏଟା ହଉଛେ ତାର ବଡି। କେନ୍ତା ଲାଗୁଛେ ଦେଖୁନ୍। ଏଟାର ରେଟ୍ ଆସବା 14,000 ଟଙ୍କା। ଆପଣ ଯଦି ଇ ଶାଢ଼ୀ ଯଦି ପିନ୍ଧିଥିବେ, ଆପଣଙ୍କର ରାଇଟ୍ ସାଇଡ଼୍ ହଉ ୟା ଲେଫ୍ଟ ସାଇଡ଼୍ ହଉ, ଆପଣ ଯଦି ପାଟ ବି ଯଦି ପିନ୍ଧିଛନ୍, ଅଲଗା କିଏ ଯଦି ପାଟ ପିନ୍ଧିଛନ୍, ତ ପାଟକେ କିଏ ଫୋକସ୍ ନାଇଁ କରନ୍, ଇଟାକେ ଫୋକସ୍ କରବେ। କଟନ୍ ଉପରେ 14,000 ଟଙ୍କା, ପୁରା ଫିନିସିଂ ୱାର୍କ ଉପରେ। ତାପରେ ବହୁତ ଲୋକ୍ ଚଏସ୍ କରସନ୍ ଯେ ଜେଣ୍ଟଲମ୍ୟାନ୍ ଟାଇପ୍‌ର, ଇଟା ଦେଖୁନ୍, ଛୋଟ ବର୍ଡ଼ର ବହୁତ ଲୋକ୍ ଇଟା କରସନ୍। ତ ଛୋଟ ବର୍ଡ଼ର ପୁରା ବନା ହେଇଛେ, ଆଉ ମାଛ ବର୍ଡ଼ର ହେଇକିରି ପୁରା ଫିନିସିଂ ୱାର୍କ ଧଡ଼ି କାମ ହେଇକି, ଦେଖୁନ୍ ଡିଜାଇନ୍ ଦେଖୁନ୍, ଟୋଟାଲ୍ ପୁରା ବାରିକରେ ପୁରା କାମ କରାହେଇଛେ, ପୁରା ଡିଟେଲିଂରେ ପୁରା। 14,000 ଟଙ୍କାଟା। ଏଟା ଦେଖୁନ୍, 11,300, ଡିଜାଇନ୍ ଦେଖୁନ୍। ସବୁ କଟନ୍ ଶାଢ଼ୀ ଏଇଟା। କଟନ୍ ଶାଢ଼ୀ ବୋଇଲେ ସମ୍ବଲପୁରୀ କଟନ୍ ଶାଢ଼ୀ ଉପରେ, ପାଟ ନୁହେଁ, ସମ୍ବଲପୁରୀ ଉପରେ। ଏଇଟା ହଉଛେ ତାର ଆଞ୍ଚଲ, ଏଇଟା ହଉଛେ ତାର ବ୍ଲାଉଜ୍ ପିସ୍ ଏଣ୍ଡ ଏଇଟା ହଉଛେ ତାର ବଡି। 11,300। ଡିଜାଇନ୍ ଦେଖୁନ୍ କେନ୍ତା ଲାଗୁଛେ। ରାମା ଗ୍ରୀନ୍ ଏଣ୍ଡ ବ୍ଲୁ କଲର୍ କମ୍ବିନେସନ୍‌ରେ ୱାନ୍ ସାଇଡ଼୍‌ରେ ଟ୍ରିପଲ୍ ବର୍ଡ଼ର ହେଇଛେ ତଲ୍ ସାଇଡ଼୍‌ରେ, ଆଉ ଉପରେ ଡବଲ୍ ବର୍ଡ଼ର ହେଇଛେ, ଆଉ ବଡି ସାରା ବି କାମ ହେଇଛେ, ପୁରା ଫିନିସିଂ ୱାର୍କ ଉପରେ। ଗୁଟେ ଗାର୍ ବି ଏପଟ ସେପଟ ନାଇଁ ରହେ, ପୁରା ଫିନିସିଂ ରହେବା। ଆଉ କପଡ଼ା ଛୁଇଁବେ ଆପଣ ଜାନବେ ଯେ କ୍ୱାଲିଟି କାଣା ଅଛି। ତାପରେ ରେଡ୍ ବ୍ଲାକ୍‌ରେ ଯାହାକେ ପସନ୍ଦ ଲାଗ୍ସି, ଏ ଦେଖୁନ୍ ଡିଜାଇନ୍। 9600, ଏ ଦେଖୁନ୍ ଡିଜାଇନ୍। ବେଷ୍ଟ ବେଷ୍ଟ କ୍ୱାଲିଟିର, ଇତାର ବି ବ୍ଲାଉଜ୍ ପିସ୍ ରହେବା। ଦେଖୁନ୍, 9600। ଡିଜାଇନ୍ ଦେଖୁନ୍। ଇଟା ମାର୍କେଟରେ ବହୁତ କମ୍‌ରେ ମିଲସି, 7000, 7500 ବି ଯଦି ବଲବେ, ଆମେ ଆପଣଙ୍କର ଇଟା ସେକେଣ୍ଡ କପି ବି ଦେଇ ପାରମୁ। ବାକି ଇ ଡିଜାଇନଟା ଆପଣ ନାଇଁ ପାଉନ୍, ଏତେ ମାନେ ଫିନିସିଂ ୱାର୍କ ଉପରେ, ଏତେ ଭଲ୍ ଡିଜାଇନ୍ ଉପରେ ନାଇଁ ପାଉନ୍। ଏନ୍ତା ଡିଜାଇନ୍ ମାନେ ଯଦି କହେବେ, ଇତାର ସାଙ୍ଗେ ଯଦି କମ୍ପେୟାର କରବେ, ଇ ଡିଜାଇନ୍ ଅଲଗା ଏ, ଆଉ ସେ ଡିଜାଇନ୍ ମାନେ ଅଲଗା ଏ। ଦେଖୁନ୍, ଏନ୍ତା ଡିଜାଇନ୍ ମାନେ ଆମେ ତ ଇଟା 6.5କେ ବି ଦେଇଦେମୁ। ବାକି ଇ ଡିଜାଇନ୍ ଅଲଗା, ସେ ଭେରାଇଟି ଅଲଗା, କପଡ଼ା ବି ଛୁଇଁବେ ଅଲଗା ଲାଗ୍ବା, ଆଉ ଡିଜାଇନ୍ ବି ବହୁତ ୟୁନିକ୍ ଏଇଟା। ଇଟା ସେ କମ୍ପେୟାର କଲେ ନାଇଁ ହୁଏ। ତାପରେ ଏଇଟା ଗୋଟେ ଦେଖୁନ୍, 10,200। ମୁଇଁ ଆପଣମାନଙ୍କୁ ଯେନ୍ତା କହିଥିଲି, ପୁରା ବେଷ୍ଟ ବେଷ୍ଟ କଲେକ୍ସନ୍ ମାନେ ଦେଖମା, ଆଉ ପୁରା ୟୁନିକ୍ କଲେକ୍ସନ୍ ମାନେ, ଯେନ୍ଟା ମାର୍କେଟରେ ନାଇଁ ମିଲେ, ସେ ଜିନିଷ୍ ମାନେ ଦେଖମା। ଆର୍ ଆପଣ ବି କମେଣ୍ଟ କରିକି ଜଣାଉନ୍ ଯେ ମାନେ ଇ ଡିଜାଇନ୍ ମାନେ ଦେଖିଥିଲେ କାଁ କେନୁ ବୋଲିକିରି। କାହିଁ ନା ଦେଖିଥିବେ, ସେ ଡିଜାଇନ୍ ମାନେ ଆଜି ଦେଖମା। ଦେଖୁନ୍। 10,200। ବର୍ଡ଼ର କାମ ହେଇକି, ସବୁ ସପ୍ଟା ହେଇକି ଡିଜାଇନ୍ ମାନେ ସବୁ। ରାମା ଗ୍ରୀନ୍ ଆଣ୍ଡ ହ୍ୱାଇଟ୍ କଲର୍ କମ୍ବିନେସନ୍‌ରେ। 8200, ଡବଲ୍ ବର୍ଡ଼ର ସପ୍ଟା ଉପରେ। ସବୁଥିରେ ବ୍ଲାଉଜ୍ ପିସ୍ ରହେବା। 8200। ଏଇଟା ହଉଛେ ତାର ଆଞ୍ଚଲ ଏଣ୍ଡ ଏଇଟା ହଉଛେ ତାର body. White colour and black colour କମ୍ବିନେସନ୍‌ରେ 8200। ଏଇଟା ଦେଖୁନ୍, 13,000 ଟଙ୍କା। ସବୁ ହେଭି କ୍ୱାଲିଟିର ସବୁ ଇଟା। ଆଞ୍ଚଲ ଦେଖୁନ୍, ଆଞ୍ଚଲ ଲାଗ୍ବା 4000, 5000 ଟଙ୍କା ହେବା। ଏ ଦେଖୁନ୍, ଏଇଟା ହଉଛେ ତାର ବ୍ଲାଉଜ୍ ପିସ୍ ଏଣ୍ଡ ଏଇଟା ହଉଛେ ତାର ବଡି, 13,000। ପୁରା ବଡି ସାରା ପୁରା ସପ୍ଟା ରହେବା, ୟୁନିକ୍ କଲେକ୍ସନ୍ ମାନେ ସବୁ। ଏ ଦେଖୁନ୍, 9200। ଉତ୍କଳ ଲକ୍ଷ୍ମୀ ଅରିଜିନାଲ୍, ପୁରା ପିଓର ଅରିଜିନାଲ୍ ବାଲା, 9200। ଆଞ୍ଚଲ ବି ସେଇ ପୁରା ସେମ୍ ପ୍ୟାଟର୍ନରେ, ସବୁ ପୁରା ସପ୍ଟା ରହିକି ଡିଜାଇନ୍ ରହେବା। ଉତ୍କଳ ଲକ୍ଷ୍ମୀର ପ୍ରିଣ୍ଟ ପ୍ଲସ୍ ବଡିରେ ବି ଉତ୍କଳ ଲକ୍ଷ୍ମୀର print. Chocolate colour, black colour, yellow, blue, red ସବୁ ମିକ୍ସ ହେଇଛେ, ମଲ୍ଟିପୁଲ୍ କଲର୍ ଚଏସ୍ ଉପରେ। ତାପରେ ଏହା ଦେଖୁନ୍, ଡିଜାଇନ୍ ମାନେ ଆପଣ ଦେଖତେ ଯାଉନ୍, ହେଲା, ଆମର ଡିଜାଇନ୍ ନାଇଁ ସରେ, ଆପଣ ଦେଖି ଦେଖି ପଛେ ଥକି ଯିବେ। ଦେଖୁନ୍ ଡିଜାଇନ୍। ଏଇଟା ହଉଛେ ତାର ଆଞ୍ଚଲ, ଏଇଟା ହଉଛେ ତାର ବ୍ଲାଉଜ୍ ପିସ୍ ପ୍ଲେନ୍ ଉପରେ, ଏଣ୍ଡ ଏଇଟା ହଉଛେ ତାର ବଡି। 11,500। ପୁରା ଟୋଟାଲ ବଡି ସାରା ପୁରା ବଡି ୱାର୍କ ରହେବା, ଆଉ ପ୍ଲସ୍ ତାର ସାଙ୍ଗେ ସବୁ ମିଲନ ହେବା। ଆଉ ଡିଟେଲିଂ ବି ଦେଖିଦିଅନ୍, ଏ ଦେଖୁନ୍, ଡିଟେଲିଂ ଦେଖୁନ୍, green colour and red colour, yellow colour ସବୁ ମିକ୍ସିଂ ହେଇଛେ ଉପରେ ତଲେ ସବୁଆଡ଼େ। ପ୍ଲସ୍ ତାର ସାଙ୍ଗେ ବଡି ସାରା ବି ସପ୍ଟା ରହିଛେ। ଏଇଟା ଯେନ୍ ଦେଖିଥିନା ଦେଖୁନ୍, 11,300ର। ଏଟାର ଆଉ ଗୁଟେ କଲର୍, ମେହେନ୍ଦି କଲର୍ ଉପରେ। ଯାହାକେ ରାମା ଗ୍ରୀନ୍ ପସନ୍ଦ ଆସେ, ରାମା ଗ୍ରୀନ୍ ନେଇପାରବେ, ଯାହାକେ ମେହେନ୍ଦି କଲର୍ ଭଲ୍ ଲାଗ୍ସି, ମେହେନ୍ଦି କଲର୍ ବି ନେଇପାରବେ। 11,300। ତାପରେ ଏନ୍ତା ସପ୍ଟା ଡିଜାଇନ୍ ଉପରେ ଯାହାକେ ଭଲ୍ ଲାଗ୍ସି। 9500 ଟଙ୍କା ଡିଜାଇନ୍। ଏଟାର ବି ବ୍ଲାଉଜ୍ ପିସ୍ ରହେବା ଚଉଡ଼ା ବର୍ଡରରେ। ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲ ଆଣ୍ଡ ଏଇଟା ହଉଛେ ତାର ବଡି। 9500 ଟଙ୍କା। ଆଉ ଗୁଟେ ଡିଜାଇନ୍ ଦେଖୁନ୍। 9.5ର, ସେଇ ସେମ୍ ରେଟ୍ର, ବାକି ଏଇଟା ବ୍ଲାକ୍ ଅଛେ। ବ୍ଲାକ୍ ହେଇକି ଏଇଟା ଟିକେ ଡିଜାଇନ୍ ଟିକେ ଅଲଗା ଅଛେ। ଦେଖୁନ୍, 9500 ଟଙ୍କା। ସବୁଥିରେ ବ୍ଲାଉଜ୍ ପିସ୍ ରହେବା। ଏଇଟା ଡବଲ୍ ବର୍ଡର, ସେଟା ଚଉଡ଼ା ବର୍ଡର ଥିଲା। ଦେଖ, 9500 ଟଙ୍କା। ସବୁ ଏକ୍ସପେନ୍ସିଭ୍ ଶାଢ଼ୀ ମାନେ ସବୁ ଏଇଟା, ଯେନ୍ଟା କି ମାର୍କେଟରେ ନାଇଁ ମିଲେ। ଏଟା ଦେଖୁନ୍, 9000ର ଗୁଟେ। ଏଟା ବ୍ଲାକ୍ କଲର୍ ନାଇଁ ସେ, କଫି କଲର୍ ଏ। ମ୍ୟାରେଜ୍ ଫ୍ୟାରେଜ୍ ପ୍ରୋଗ୍ରାମର ଲାଗି ବ୍ଲାକ୍ କଲର୍ କିଛି ଲୋକ୍ ନାଇଁ କହେସନ୍, ତ ଏଇଟା ନେଇପାରବେ, କଫି କଲର୍। ଏଇଟା ବି ପୁରା ବଡି ସାରା ପୁରା ସବୁ ଜଏଣ୍ଟ ହେଇଛେ, ଜଏଣ୍ଟ କାମ ହେଇଛେ ସବୁ ସପ୍ଟା ଶାଢ଼ୀ ଉପରେ। ଏଇଟା ହଉଛେ ତାର ଆଞ୍ଚଲ, ଏଇଟା ହଉଛେ ତାର ବ୍ଲାଉଜ୍ ପିସ୍ ଆଣ୍ଡ ଏଇଟା ହଉଛେ ତାର ବଡି। ଆଉ ଡିଟେଲିଂ ଟିକେ ଦେଖେଇ ଦିଅ, ପାଖିଆନ କ୍ୟାମେରା ଦେଖେଇ ଦିଅ। ଡିଟେଲିଂ ଦେଖୁନ୍, କାମ ଦେଖୁନ୍, କେତେ ଫିନିସିଂ କାମ ହେଇଛେ। ପୁରା ଟୋଟାଲି ପୁରା ଫିନିସିଂ କାମ ହେବା। ଆପଣ ଯେ ରେଟ୍ ଯଦି ଦଉଛନ୍, ଆମର ବି ରେସ୍ପନ୍ସିବିଲିଟି ଏ ଯେ ଆପଣଙ୍କୁ ଆମେ ଖୁସ୍ କରବାର୍ ଲାଗି ଆଉ ବେଷ୍ଟ କ୍ୱାଲିଟି ଦେବାର୍ ଲାଗି। ପୁରା ବେଷ୍ଟ କ୍ୱାଲିଟିର ସବୁ ଶାଢ଼ୀ ମାନେ ଦେଖା ହଉଛି ସବୁ। ଆଉ ଏଗେନ୍ ଆପଣମାନଙ୍କୁ ଯେନ୍ତା ମୁଇଁ କହିଥିନି, ଇଥିର୍ ଫାର୍ଷ୍ଟ କପି, ସରି, ସେକେଣ୍ଡ କପି, ଥାର୍ଡ଼ କପି ମିଲିଯିବା ବାକି ଲୋକନୁ। ବାକି ଇଟା ସବୁ ଫାର୍ଷ୍ଟ କପି ମାନେ, ସେଥିର୍ଲାଗି ବୋଲିକେ ପୁରା ଜେଣ୍ଟଲ୍ ଲାଗ୍ବା ଆଉ ବେଷ୍ଟ ରହେବା। ଦେଖୁନ୍ ଡିଜାଇନ୍, ବେଷ୍ଟ ବେଷ୍ଟ ଡିଜାଇନ୍ ମାନେ। ଆଞ୍ଚଲ କେନ୍ତା ଲାଗୁଛେ ଦେଖୁନ୍, ପୁରା ଛୋଟ ଛୋଟ କାମ ହେଇକି ପୁରା ଡିଟେଲିଂରେ କାମ ହେଇଛେ। ଦେଖୁନ୍, ଏଇଟା ହଉଛେ ତାର ବ୍ଲାଉଜ୍ ପିସ୍ ସିଙ୍ଗଲ୍ ବର୍ଡରରେ ଆଣ୍ଡ ଏଇଟା ହଉଛେ ତାର ବଡି। 10,500 ଟଙ୍କା ଏଇଟା। ଆଉ ବି ବହୁତଟେ ଭେରାଇଟି ଅଛେ, ସବୁ ଜିନିଷ୍ ଗୁଟେ ଭିଡ଼ିଓରେ କଭର୍ କରି ନାଇଁ ହୁଏ ବୋଲିକି ନାଇଁ ଦେଖାବାର୍। ତାପରେ ଦେଖୁନ୍, କମ୍ ରେଟ୍ର ଏଟା, 6400, ମାଛ ବର୍ଡର, ବ୍ଲାଉଜ୍ ପିସ୍ ନାଇଁ ରହେ, ରାମା ଗ୍ରୀନ୍ ଆଣ୍ଡ ବ୍ଲୁ କଲର୍ କମ୍ବିନେସନ୍ରେ କେତେ ଜେଣ୍ଟଲ୍ ଲାଗୁଛେ ଦେଖୁନ୍ କ୍ୱାଲିଟି। ଆଉ କ୍ୱାଲିଟି ଆପଣ ଯଦି ଛୁଇଁବେ, ଆପଣ ଜାନିପାରବେ ଯେ ମାନେ କ୍ୱାଲିଟି କାଣା ଏ ବୋଲିକରି। ମସ୍ତ ଲାଗ୍ବା ପୁରା, ପୁରା ସଫ୍ଟ, ପୁରା ରୁଆ ଲେଖା ଲାଗୁଛେ ଡିଜାଇନ୍, ମାନେ କ୍ୱାଲିଟିଟା। ଡିଜାଇନଟା ଦେଖୁନ୍, ମସ୍ତ କମ୍ବିନେସନ୍ ହେଇଛେ, ରାମା green, light colour and blue colour କମ୍ବିନେସନ୍ରେ। ବ୍ଲାକ୍ର ଚିହ୍ନା ହିଁ ନାଇନ। ତାର୍ ସାଙ୍ଗେ ପ୍ଲସ୍ ତାର୍ ସାଙ୍ଗେ ଏ ଦେଖୁନ୍, ମାଛ ବର୍ଡର ହେଇଛେ ପୁରା ସିଙ୍ଗଲ୍ ବର୍ଡରରେ। ଏ ଦେଖୁନ୍, ଧଡ଼ି କମ୍ ହେଇକି ସିଙ୍ଗଲ୍ ବର୍ଡର ହେଇଛେ, ମାଛ ବର୍ଡର। ତାରପରେ ଏନ୍ତା ସୂର୍ଯ୍ୟ ଶାଢ଼ୀ ଯଦି ନେବେ ତ ମିଲିପାରବା। ଦେଖୁନ୍, 6500 ଟଙ୍କା। ଏ ଦେଖୁନ୍, 6500 ଟଙ୍କା। ଏଟାର ଆଉ ଗୁଟେ ବି କଲର୍ ଆସ୍ବା। ଦେଖୁନ୍, 6500 ଟଙ୍କା ଏଟା। ଏଟାର ବି ବ୍ଲାଉଜ୍ ପିସ୍ ଆଏସି ସାର୍, ମୁଇଁ ଦେଖି ଦଉଛେଁ ରହୁନ୍। ହଁ, ଏଟାର ବି ବ୍ଲାଉଜ୍ ପିସ୍ ରହେବା, ମୁଇଁ ଗୁଟେ ଖୁଲିକି ଦେଖେଇ ଦଉଛେଁ। ପୁରା ଟୋଟାଲି ପୁରା ସବୁ ସୂର୍ଯ୍ୟ ଶାଢ଼ୀ, ଆଞ୍ଚଲ, ବର୍ଡର, ବଡି ସବୁ କମ୍ବିନେସନ୍ କରାହେଇଛେ ସୂର୍ଯ୍ୟ ଶାଢ଼ୀ ଉପରେ, 6500 ଟଙ୍କା। ଇଟାର ଗ୍ରୀନ୍ କଲର୍ ବି ଅଛେ ଆଣ୍ଡ ଇଟା ଆମର ମଠା ଟାଇପ୍‌ର କଲର୍। ଯେନ୍ଟା ବି ପସନ୍ଦ ଲାଗୁଛେ ଆପଣ ନେଇପାରବେ। ତାପରେ ଡିଜାଇନ୍ ଏନ୍ତା ବର୍ଡରରେ କହେବେ, ଦେଖୁନ୍, ଏନ୍ତା ବର୍ଡର ମୁଇଁ ଆପଣଙ୍କୁ କମ୍ପାରିଜନ୍ କରିକି ଦେଖେଇ ଦଉଛେଁ। ଦେଖୁନ୍, ଇଟା ନେବେ 7600, ହେଲା। ଆଉ ଇଟା ଯଦି ନେବେ 8000, 8900, ସରି, ଦେଖିଦଉଛେଁ, ହଁ, 8900। ଦେଖୁନ୍, ବାକି କ୍ୱାଲିଟି 19-20 ନେନ, ପୁରା ଜମିନ୍ ଆସମାନର ପୁରା ଫରକ୍ ଏ, କ୍ୱାଲିଟି ଉପରେ ଆଉ ଡିଜାଇନ୍ ଉପରେ ଆଉ କମ୍ବିନେସନ୍ ଉପରେ। 8900ର ପହଲା ଗୁଟେ ଦେଖେଇ ଦଉଛେଁ ଡିଜାଇନ୍। ଆପଣଙ୍କୁ ଯେନ୍ତା କହିଥିଲି, ଫାର୍ଷ୍ଟ କପି ହିଁ ସବୁ ଆଜିର ଭିଡ଼ିଓରେ ଦେଖମା, ସେକେଣ୍ଡ କପି ନାଇଁ ଦେଖୁନ୍। ଦେଖୁନ୍ ଡିଜାଇନ୍, କ୍ୱାଲିଟି ବେସିସ୍ ଦେଖୁନ୍, କମ୍ବିନେସନ୍ କେନ୍ତା ଲାଗୁଛେ ଦେଖୁନ୍। ଆର୍ ଆପଣ ଯେ ଛୁଇଁବେ ତ ଆପଣଙ୍କୁ ବି ଫିଲ୍ ହେବା ଯେ ନାଇଁ, ଆକ୍ଚୁଆଲିରେ ଇ ରେଟ୍ ଆକ୍ଚୁଆଲି ବନବାର କଥା ଇ ଶାଢ଼ୀର, ହେତେ ଭ୍ୟାଲୁ ଦଉଛେ ଶାଢ଼ୀର। ତାପରେ ପେପର୍ ଉପରେ ଯଦି ନେବେ, ଡିଜାଇନ୍ ଉପରେ, ଦେଖୁନ୍, 8600, ଦେଖୁନ୍, ପେପର୍ ଡିଜାଇନ୍ ଉପରେ। ଏଟା ସବୁ ଫାର୍ଷ୍ଟ କପି ମାନେ ଦେଖୁନ୍, ପେପର୍ ଉପରେ ବି। ଏଟା ହଉଛେ ତାର ଆଞ୍ଚଲ, ଏଥିରେ ବ୍ଲାଉଜ୍ ପିସ୍ ବି ରହେବା, 8600 ଟଙ୍କା। ଏଟା ହଉଛେ ତାର body, black and white combination, ମସ୍ତ ଲାଗ୍ବା ପୁରା। ଏନ୍ତା ଆଠ ବର୍ଡରରେ ବି ଯଦି ନେବେ, ମିନିମମ୍ କିଛି ନାଇଁ ହେଲେ ବି ଆପଣ ଯଦି 5,500-6,000 ଟଙ୍କା ବି ଯଦି ଦଉଛନ୍, ତ ଅବଭିୟସଲି ଆପଣଙ୍କୁ ମିଲିଯିବା, ମାର୍କେଟରେ ବି ମିଲିଯିବା, ଆମନୁ ବି ମିଲିଯିବା। ବାକି ଇ କ୍ୱାଲିଟିରେ କମ୍ପେୟାର ଯଦି କରବେ ବୋଲେ ନାଇଁ ହୁଏ। ତାପରେ ଆଉ ଗୁଟେ ଡିଜାଇନ୍ ଦେଖୁନ୍, 11,200, ୟୁନିକ୍ ଉପରେ କେନ୍ତା ଲାଗୁଛେ ଦେଖୁନ୍, କମ୍ବିନେସନ୍ କେନ୍ତା ଲାଗୁଛେ ଆଉ କ୍ୱାଲିଟି କେନ୍ତା ଲାଗୁଛେ ଦେଖୁନ୍, 11,200। ଏଟା ହଉଛେ ତାର ଆଞ୍ଚଲ, ଟେରାକୋଟା ଉପରେ, ଏ ଟେରାକୋଟା କମ୍ବିନେସନରେ କରାହେଇଛେ। ଏଟା ହଉଛେ ତାର ବଡି, 11,200। ୟୁନିକ୍ ଡିଫରେଣ୍ଟ ଯଦି ଲାଗବାର ଅଛେ, ହେଲା, ଆପଣଙ୍କୁ ମୁଇଁ ଷ୍ଟାର୍ଟିଂରୁ ବି କହିଥିଲି, ମାନେ ଡିଫରେଣ୍ଟ ଯଦି ଲାଗବାର ଅଛେ, ଏନ୍ତା କିଛି ୟୁନିକ୍ ଜିନିଷ ନଉନ୍, ଫାର୍ଷ୍ଟ କପି ନଉନ୍, ପୁରା ବେଷ୍ଟ ରହେବା ଆଉ ପୁରା ଡିଫରେଣ୍ଟ ଲାଗବେ ହିଁ ଲାଗବେ। ଦେଖୁନ୍, 6200 ଡିଜାଇନ୍ ଦେଖୁନ୍, 6200 ଚଉଡ଼ା ଧଡ଼ିରେ। ଦେଖୁନ୍, 6400, ମେରୁନ୍, ସରି, ରେଡ୍ ଆଣ୍ଡ ବ୍ଲାକ୍ କମ୍ବିନେସନ୍‌ରେ 6400। ତାପରେ ଡିଜାଇନ୍ ମାନେ chocolate colour and black colour କମ୍ବିନେସନ୍‌ରେ 8000 ଟଙ୍କା। ଏଥିରେ ବ୍ଲାଉଜ୍ ପିସ୍ ନାଇଁ ରହେ, 8000 ଟଙ୍କା। ଦେଖୁନ୍ କେନ୍ତା ଲାଗୁଛେ, ମୁଇଁ ଖୁଲିକି ଦେଖେଇ ଦଉଛେ। ସମ୍ବଲପୁରୀ ଶାଢ଼ୀର କ୍ୱାଲିଟି ଇଟା ଯେ ଆପଣ ଯେତେ ରେଟ୍ ଦଉଛନ୍, ସେତେ ବେଷ୍ଟ କ୍ୱାଲିଟି ରହେସି। ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍। କଲର୍ କମ୍ବିନେସନ୍ ଉପରେ ବି ବହୁତ ଡିପେଣ୍ଡ ରହେସି ଯେ ଜିନିଷ୍ ମାନେ କେନ୍ତା ଲାଗ୍ବା, କାଣା ଲାଗ୍ବା। ଇଟା ହେନ୍ତେ ବନା ନାଇଁ ହୁଏ। ମୋଷ୍ଟଲି ଇଟା ଇଞ୍ଜିନିୟର ଟାଇପ୍‌ର ରଖିକି ସବୁ ଜିନିଷ୍ ମାନେ ଡିଜାଇନ୍ କରାହେସି। କଲର୍ କମ୍ବିନେସନ୍ ଉପରେ ହେଲା, ଡିଜାଇନ୍ ଉପରେ ହେଲା, ପୁରା ବେଷ୍ଟ ରହେବା ଇଟା। ଦେଖୁନ୍, 8000 ଟଙ୍କା। ଦେଖୁନ୍, ଇଟା ଗୁଟେ 9000 ଟଙ୍କା। White colour, black colour and maroon colour କମ୍ବିନେସନ୍‌ରେ ଚକ୍ର ଡିଜାଇନ୍ ଆଞ୍ଚଲରେ, ପ୍ଲସ୍ ତାର୍ ସାଙ୍ଗେ ଇଟା ହଉଛେ ତାର୍ ବଡି। ଦେଖୁନ୍, ନର୍ତ୍ତକୀ ଡିଜାଇନ୍‌ରେ 9000 ଟଙ୍କା। କେନ୍ତା ଲାଗୁଛେ ଦେଖୁନ୍ ଡିଜାଇନଟା। ଆଉ ତାର ବ୍ଲାଉଜ୍ ପିସ୍ ବି ରହେବା। ଦେଖୁନ୍, ବ୍ଲାଉଜ୍ ପିସ୍ ବି ରେଡ୍ କଲର୍‌ର ରହେବା, ବର୍ଡର ଯେନ୍ତା ରହେବା, ବ୍ଲାଉଜ୍ ପିସ୍ ବି ସେଇ ସେମ୍ କଲର୍ ରହେବା। ତାପରେ ଦେଖୁନ୍ ଆଉ ଗୁଟେ ଡିଜାଇନ୍, ଧଡ଼ି ସପ୍ଟା ଉପରେ, ବର୍ଡର ସପ୍ଟା, 8000 ଟଙ୍କା ଡିଜାଇନ୍। ମୋଷ୍ଟ ଏକ୍ସପେନ୍ସିଭ୍ ଶାଢ଼ୀ ମାନେ ସବୁ 8000 ଟଙ୍କା। କେନ୍ତା ଲାଗୁଛେ ଦେଖୁନ୍। ଏଟା ଆପଣ ଯେତେବେଲେ ୱେୟାର କରବେ, ଏଟା ଏନ୍ତା ଦିଶୁଛେ, ହେଲା, ଯେତେବେଲେ ୱେୟାର କରବେ ବହୁତ ବଢ଼ିଆ ଲାଗ୍ବା ଏଟା। ଯାହା ବି ସବୁ ଫାର୍ଷ୍ଟ କପି ମାନେ ସବୁ ନୂଆ ନୂଆ ଡିଜାଇନ୍ ମାନେ ଯାହା ବି ଆସିଛି। ହଁ, ଦେଖୁନ୍, ଏନ୍ତା ଏନ୍ତା ଡିଜାଇନ୍ ମାନେ ବହୁତଟେ ଅଛେ, ଯାହା ଦେଖେଇ ପାରମା ଆମେ ଦେଖାଲୁ ଏ ଭିଡ଼ିଓରେ, ଯେତେ ଦେଖେଇବାର ମାନେ ପସିବୁଲ୍ ହେ। ବହୁତଟେ ଡିଜାଇନ୍ ଅଛେ। ଦେଖୁନ୍, ଡିଜାଇନ୍ ମାନେ ସବୁ ଖୁଲି ନାଇଁ ହେବାର୍, ସବୁ ଡିଜାଇନ୍ ଦେଖି ନାଇଁ ହେବାର୍। ଆପଣ ଯଦି ଘରକେ ଯଦି ଭିଜିଟ୍ କରୁଛନ୍, ଆପଣ ଆସିକି ଦେଖିପାରବେ, ସବୁ ଟାଇପ୍ର ଭେରାଇଟି ଦେଖିପାରବେ। ଆଉ ଯେନ୍ ମାନଙ୍କୁ ବି ପସନ୍ଦ ଲାଗୁଛେ, ଆପଣ ସ୍କ୍ରିନସଟ୍ ମାରୁନ୍, ଆର୍ ଆମର ଡିସପ୍ଲେ ନମ୍ବର ଆସୁଥିବା ଦେଖୁନ୍, ସେ ନମ୍ବରରେ ଆପଣ ପଠଉନ୍, ଆର୍ ଆପଣ ଆରାମସେ ଆପଣ ଘରେ ବସିକରି ବି ଅର୍ଡ଼ର କରିପାରବେ। ତ ଚାଲୁନ୍ ଫେର୍ ନେକ୍ସଟ ଭିଡ଼ିଓରେ ଫେର୍ ଭେଟ୍ ପଡ଼ମା। ଆଉ କେନ୍ ଟପିକ୍ରେ ଆମେ ଭିଡ଼ିଓଟା ବନାମା, ଆପଣ କମେଣ୍ଟ କରିକି ଜରୁର ଜଣାଉନ୍। ଯାହାଟା ବେଶୀ କମେଣ୍ଟ ଆସବା, ଧରି ଦିଅନ୍ ସିଙ୍ଗଲ୍ ବର୍ଡ଼ରରେ ହେଲା, ସିଙ୍ଗଲ୍ ବର୍ଡ଼ରରେ ଆମେ ସ୍ପେଶାଲ୍ ଆମେ ବେଶୀ ଯଦି ମାନେ ଆମର କମେଣ୍ଟ ଆସଲା, ତ ସିଙ୍ଗଲ୍ ବର୍ଡ଼ରରେ ଆମେ ନେକ୍ସଟ ଟାଇମ୍ ଆମେ ଫେର୍ ଭିଡ଼ିଓ ବନାମୁ। ପାଟରେ ହେଲା, ପାଟରେ ବନାମା। ତାପରେ ଏନ୍ତା ଏକ୍ସପେନ୍ସିଭ୍ ବୋଲବେ, ଏକ୍ସପେନ୍ସିଭ୍ର ବନାମା। ତାପରେ ବାପ୍ତାରେ ବୋଲବେ, ବାପ୍ତାରେ ବନାମା। ଯେନ୍ସି ଟାଇପ୍ର ଆପଣଙ୍କୁ ଯେନ୍ଟା ବି ରିକ୍ୱାରମେଣ୍ଟ ଅଛେ ଆପଣଙ୍କର, ଆପଣ କମେଣ୍ଟ କରିକି ଜଣାଉନ୍ ଯେ ଆପଣଙ୍କର ହିସାବରେ ଆମେ ଭିଡ଼ିଓଟା ଆମେ ଆପଣଙ୍କୁ ପ୍ରେଜେଣ୍ଟ କରିପାରମୁ। ତ ଚାଲୁନ୍, ଭିଡ଼ିଓଟା ଏତିରେ ଶେଷ କର୍ମା, ଫେର୍ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ। ସୋ thank you, ନମସ୍କାର।